ହେଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନକୁ ସବକୁ ସ୍ୱାଗତ କରୁଛେଁ ଲିଲି ଡିଏମ୍ ବ୍ଲଗ୍ସରେ। ତ ଚାଲୁନ୍ ଫ୍ରେଣ୍ଡ, ଆଜ୍ ଦେଖାବି ବ୍ରଜରାଜନଗରର ଲକ୍ଷ୍ମୀ ନାରାୟଣ ମନ୍ଦିର, ଯେନ୍ଟା କି ବହୁତ ହି ସୁନ୍ଦର ମନ୍ଦିରଟେ। ତ ଚାଲୁନ୍, ଇ ଭିଡିଓକେ ପୁରା ଦେଖୁନ୍ ଆଉ ଏନ୍ଜୟ କରୁନ୍। ଆଉ ମୋର୍ ଭିଡିଓଟା ଯଦି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରିଦେବେ। ତ ଇଟା ଦେଖୁନ୍, ଆମେ ପହଞ୍ଚି ଗଲୁନ ଲକ୍ଷ୍ମୀ ନାରାୟଣ ମନ୍ଦିର। ଏନେ ଫୁଲ୍ ଫୁଲା ପୂଜା ଲାଗି ନେମୁ। ତ ଦେଖୁନ୍, ଇ ମନ୍ଦିରକେ ବହୁତ ହି ସୁନ୍ଦର ପରିବେଶରେ ଅଛେ। ମନ୍ଦିରର ସବୁଆଡ଼େ ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ, ଗ୍ରୀନ୍ ଗ୍ରୀନ୍, ଦେଖବାର୍କେ ବି ବହୁତ ବଢ଼ିଆ ଲାଗ୍ସି। ତ ଇ ଭିଡିଓକେ ପୁରା ଦେଖୁନ୍ ଆଉ ଏନ୍ଜୟ କରୁନ୍। ଆଉ କିଏ କିଏ ଇ ମନ୍ଦିରକେ ଆସିଛନ୍ କାଏଁ ଯେ, ପ୍ଲିଜ୍ କମେଣ୍ଟରେ କହେବେ। ଭିଡିଓକେ ଦେଖୁନ୍ ଆଉ ଏନ୍ଜୟ କରୁନ୍। ଆର୍ ପୂଜା କରା ସରିଗଲା। ଦେଖୁନ୍, ଇଟା ଆମେ ବାହାରଲୁନ, ମନ୍ଦିର ଭାଉଁରେ ବୁଲମୁ। ଏନେ ବହୁତ ହି ବଢ଼ିଆ ପରିବେଶ ଅଛେ, ବହୁତ ହି ଭଲ୍ ଲାଗ୍ସି, ଗ୍ରୀନ୍ ଗ୍ରୀନ୍ ଦେଖୁନ୍। ଆଉ ଭିଡିଓଟା ଯଦି ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରିଦେବେ। ଦେଖ ଇ ଭିଡିଓକେ ଆଉ ଏନ୍ଜୟ କର। ତ ଇଠାନୁ ଆମର୍ ଇପ୍ ନଏଦ୍ ଦିଶସି ସେ ସାଇଡ୍ ଆଡ଼ୁ। ଦେଖୁନ୍, ମନ୍ଦିରଟା ବାହାରୁ କେତେ ସୁନ୍ଦର ଦିଶୁଛେ। ପରିବେଶ ପୁରା ବହୁତ ହି ବଢ଼ିଆ ଦିଶୁଛେ। ତ ଦେଖୁନ୍ ଇ ଭିଡିଓକେ। ଇଟା ହେଲା ଆମର୍ ଇପ୍ ନଏଦ୍, ଇନୁ ଦିଶୁଛେ। ସେ ସାଇଡ୍ ଆଡ଼େ ଟ୍ରେନ୍ ଯିସି। ଇ ଭିଡିଓକେ ପୁରା ଦେଖୁନ୍, ଏନ୍ଜୟ କରୁନ୍ ଆଉ ସେୟାର ବି କରିଦେବେ। କିଏ କିଏ ଆସିଛନ୍ କାଏଁ ବ୍ରଜରାଜନଗର ଲକ୍ଷ୍ମୀ ନାରାୟଣ ମନ୍ଦିର ଯେ କମେଣ୍ଟ କରବେ। ମୋର୍ ଇ ଭିଡିଓଟା ଯଦି ଆପଣମାନକୁ ଭଲ୍ ଲାଗିଥିବା ହେଲେ ପ୍ଲିଜ୍ ଲାଇକ୍ଟେ କରବେ ଆଉ କମେଣ୍ଟ କରବାକେ ନି ଭୁଲବେ। ମୋର୍ ଚ୍ୟାନେଲ୍ରେ ଯଦି କିଏ ନୂଆ ଅଛ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବ ଆଉ ବେଲ୍ ଆଇକନ୍କେ ପ୍ରେସ୍ କରବ। ମୋର୍ ଭିଡିଓକେ ପୁରା ଦେଖିଥିବା ଲାଗି thank you friend.